ଯୌବନ କାହିଁ ମୋର ନାଚି ଉଠେ ରେ, ଯୌବନ କାହିଁ ମୋର ନାଚି ଉଠେ ରେ, ମନ ମୋର ମାନେ ନା ରେ। ହାୟ ରେ, ମୋ ତୋର ମନ ରାଣୀ ତୁମ ରାଜରେ, ମୋ ତୋର ମନ ରାଣୀ ତୁମ ରାଜରେ। ସକାଳ ସୂରୁଜରେ, ସୂରୁଜ କିରଣରେ, କିରଣ ଝଲକରେ, ଝଲସେ ତା ମୁଖରେ। ଅବନ୍ତୀ ରାଜ୍ୟ ରାଜକୁମାର, ଆସଇ ଶେଷ ଧୀର। ଆନନ୍ଦେ ସନ୍ଦୀପ୍ତ ବୀର, ଆନନ୍ଦେ ସନ୍ଦୀପ୍ତ ବୀର। ହେ ମହାମାନ୍ୟ, ହେ ମହାମାନ୍ୟ, ହେ ମହାମାନ୍ୟ, ହେ ମହାମାନ୍ୟ, କହୁଛି ମୁଁ ପ୍ରଜାର ଗୁଣ, ହେ ମାନ୍ୟ, କହୁଛି ମୁଁ ପ୍ରଜାର ଗୁଣ। ହୋ ଆଜି ବାଜେ ନୂପୁର ଛମ୍ ଛମ୍ ଲୋ, ବାଜେ ନୂପୁର ଛମ୍ ଛମ୍। ହୋ ଆଜି ବାଜେ ନୂପୁର ଛମ୍ ଛମ୍ ଲୋ, ବାଜେ ନୂପୁର ଛମ୍ ଛମ୍। ଫୁଲ ଦେଖି ହସେ ତ ବାସ ପରସେ, ଋତୁରାଜ ବସନ୍ତ ଦେଖି ସେ ହସେ। ଜୟ ମା ଦକ୍ଷିଣେଶ୍ୱରୀ କାଳୀ। ମା ଲୋ, ତୋର ଏଇ ଅଧମ ପୁଅକୁ ମା କୁଶଳରେ ରଖିଥିବୁ ମା। ଫେର୍ ଘାଏ କଳାକାରର ଆପଣକେ ନୂଆ ଗୁଟେ ସାକ୍ଷାତକାର ଭିଡିଓକେ ଆପଣମାନକେ ସ୍ୱାଗତ। ଆଉ ଆଜି ଆମେ ସିନାପାଲି ପାଖର ପଲସାପଡ଼ାକେ ଆସିକିନା ପହଞ୍ଚି ଯାଇଛୁଁ। ଆଉ ଇନ ନୂଆ ନାଟ ଗୁଟେ ଓପନିଂ ହେଇଯାଇଛେ। ତ ଯେନ୍ଟା ଗୁରୁ ହୁକମତ ଆଜ୍ଞାଙ୍କର ନୂଆ ଲେଖା ଗୁଟେ, ନୂଆ କାହାଣୀ ଉପରେ। ତ ଆମର୍ ସାଙ୍ଗେ ଅଛନ୍ ଆମର୍ କମେଡିଆନ ଭାଇ। ତ କେନ୍ତା ଅଛ ପହେଲା? ପହେଲା ତ ମୁଇଁ ଭଲ୍ ଅଛେଁ। ଆରୁ ତମର୍ ପରିଚୟ ଟିକେ ଆମର୍ ଦର୍ଶକ ବନ୍ଧୁକେ ଦେଇଦିଅ। ଆଜ୍ଞା, ମୋର୍ ନାଁ ହଉଛେ ବିକାଶ ଟାଣି। ମୁଇଁ ହଉଛେଁ ବିଶିବାହାଲ କୁମନା ବ୍ଲକର। ତାର୍ମାନେ ଇନକେ ମୁଇଁ ହାସ୍ୟ ଅଭିନେତ୍ରା ବିଷୟରେ ଆସିଛେଁ। ଆକ୍ଚୁଆଲି ବିକାଶକେ ଆକ୍ଚୁଆଲି ଆମେ ଆଘରୁ, ତାର୍ ମାନେ ପୁରୁଣା ସମ୍ପର୍କ ହେ, ନାଇଁ କେଁ? ଆଜ୍ଞା, ଆଜ୍ଞା। ଆଘରୁ ଜାନସୁଁ ବହୁତ ଦିନ, ତାର୍ ମାନେ ମୋର୍ ଯେନ୍ଟା କି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଷ୍ଟାର୍ଟିଂ ପହଲାରୁ ତାକର୍ ନାଁ ଯେତେବେଲେ ମାନେ ହିରୋ ଭୂମିକା କରିଥିଲେ, ସେତ୍କି ବେଳରୁ ମୁଇଁ ଏମାନକେ ଜାନସି। ଆଉ ଆଗେ ଆକ୍ଚୁଆଲି ହିରୋ ରୋଲ୍ କରୁଥିଲ। ଆଜ୍ଞା। ଏବେ କାଏଁ ଯେ ହିରୋ ରୋଲ୍ ନାଇଁ କର? ଆଜ୍ଞା, ମୋର୍ ହିରୋ ରୋଲ୍ ବେଲେ କାଣା ହେଲା କି, ମୁଇଁ ତାର୍ ମାନେ ଏଲିକେ ଆମର୍ ସେ ଯେନ୍ ଭିଲିଆନ୍ ଥିଲେ, ମୁଇଁ ଫାର୍ଷ୍ଟ ଯେନ୍ ତାର୍ ମାନେ ନାଟରେ ହିରୋ ଭୂମିକା କରିଥିଲି, ସେନର୍ ଭିଲିଆନ୍ ଥିଲେ ଯେନ୍ କି ଆମର୍ ନିଲଜିର ଯୁଗେଶ୍ୱର ସା, ସେନେ ଇନେ ଭିଲିଆନ୍ କଲେ। ତ କମେଡିଆନ୍ ଗୁଟେ ମୋର୍ ଇ ପାସର୍ଟା ନାଇଁ ହେଇପାରୁଛେ। ତମେ ଯେନ୍ତା କରି ବି ଆସ, ଆଉ ଆମର୍ ଫଲସାପୁଡ଼ା ନାଟରେ ତାର୍ ମାନେ କମେଡିଆନ୍ କର ବୋଲିକି ସେମାନେ ରିକ୍ୱେଷ୍ଟ କଲେ, ତ ସେଥିର୍ ଲାଗି ତାକର୍ ରିକ୍ୱେଷ୍ଟକେ ମୁଇଁ ମନା ନି କରି ପାରି କରି ଇନକେ ପଲେଇ ଆସ୍ନି। ଆଉ ଇନେ କମେଡିଆନ୍ କରି କରି ମତେ ଇ ଗାଁର୍ ଫଲସାପଡ଼ାର୍ ତାର୍ ମାନେ ମ୍ୟାନେଜର ଆଜ୍ଞା, ସବୁ ଗାଁର୍ ଲୋକ୍ ବାକ୍ ମାନେ ସବୁ ବହୁତ ସ୍ନେହ ଦଉଛନ୍, ସେଥିର୍ ଲାଗି ମୁଇଁ ବହୁତ ଖୁସି ମନେ କରୁଛେଁ ଆଜ୍ଞା। ଆମର୍ ଦର୍ଶକ ବନ୍ଧୁକେ ଆଜି କାଣା ଶୁଣାବ? ହିରୋ ଗୀତ୍ କି କମେଡିଆନ୍ ଗୀତ୍ ଶୁଣାବ? ଆପଣ ଜାଣା କହେବେ ଆଜ୍ଞା। ହିରୋ ଗୀତ୍ ଗୁଟେ ଶୁଣାଇ ଦିଅ। ହିରୋ ଗୀତ୍ ଶୁଣାମି। କୁହ ଲୋ, କୁହ ଲୋ, ଠିକଣା କୁହ ଲୋ, ଭୁଲ ବୁଝିବନି ମତେ, କୁହ ଲୋ, କୁହ ଲୋ। ତ ବହୁତ ସୁନ୍ଦର। ଆଉ ଆକ୍ଚୁଆଲି ଆମେ ଏଥିର୍ ଲାଗି ପଚାରୁଥିଲୁ ଯେ ଆଗରୁ ହିରୋ ଭୂମିକା କରୁଥିଲ, ତ ହେଥିରେ ହିରୋ ଗୀତ୍ ଗୁଟେ କହ ବୋଲିକିନା କହିଲି, ନାଇଁ କେଁ? ଆଜ୍ଞା, ସିଓର, ସିଓର। ଆରୁ ଶେଷରେ ନୂଆ ନାଟେ ଦର୍ଶକ ବନ୍ଧୁ କାଣା କହେବ? ଆଜ୍ଞା, ଦର୍ଶକ ବନ୍ଧୁ ମାନକେ, ଆପଣ ମାନକେ କହୁଛେଁ ଆଜ୍ଞା, ଆମର୍ ନାଟ ତ ଆଜି ଓପନିଂ ହେଇଛେ, ଆଗରୁ ବି ଚାଲୁଥିଲା, କିନ୍ତୁ ଏବେ ପୁରା ନ୍ୟୁ ହିସାବେ ଓପନିଂ ହେଇଛେ। ଆପଣ ମାନେ ଆମକେ ତାର୍ ମାନେ ଆପଣଙ୍କର ଗାଁକେ ଡାକନ୍, ଆଉ ଦେଖନ୍ ଆମର୍ କେନ୍ତା ଇନେ କଳାକାର ମାନେ ଅଛୁଁ, ଆଉ ଆମର୍ ଷ୍ଟୋରିଟା କେନ୍ତା ଏ, ଆଉ ଆପଣ ମାନକେ ଆମର୍ ଅଭିନୟଟା ଦେଖାବାର୍ ଲାଗି ଆମେ ବହୁତ ଅନୁରୋଧ କରୁଛୁଁ ସାର୍। ଧନ୍ୟବାଦ। ଆଉ ଆମର୍ ଇ କଳାକାର ୱାର୍ଲଡକେ ସବୁଦିନେ ଆପଣଙ୍କର ପ୍ରେମ ଥାଉ ବୋଲିକରି ମୋର୍ ଏତ୍କି ଅନୁରୋଧ। ଚଲୋ, ଯାହା ହଉ, ବହୁତ ବହୁତ ଧନ୍ୟବାଦ ବିକାଶ। ତ ଚାଲନ୍ତୁ ଦର୍ଶକ ବନ୍ଧୁ, ଆହୁରି କଳାକାର ଅଛନ୍, ତାଙ୍କର ସାଙ୍ଗେ ସାକ୍ଷାତକାର କର୍ମା। ଦର୍ଶକ ବନ୍ଧୁ, ଆମର୍ ସାଙ୍ଗେ ଅଛନ୍ ଆଜିକାର ପଲସାପଡ଼ା ନୂଆ ନାଟର ଆମର୍ ହିରୋ ଦାଦା, ଯେନେ କି ଇ ନାଟରେ ନାୟକ ହିସାବେ ଇନ ରୋଲ୍ କରୁଛନ୍। ତ ଦାଦା, କେନ୍ତା ଅଛ ପହେଲା? ଭଲ୍ ଅଛେ। ପ୍ରଥମେ ତମକେ ନମସ୍କାର ଦାଦା। ଆଉ ସମସ୍ତ କଳାପ୍ରେମୀ ମାନକେ ସମସ୍ତଙ୍କୁ ନମସ୍କାର। ଆମର୍ ଦର୍ଶକ ବନ୍ଧୁକୁ ତମର ପରିଚୟ ଟିକେ ଦେଇଦିଅ ଟିକେ। ମୋର୍ ନାଁ କନ୍ଦର୍ପ ତାଣ୍ଡି। ମୋକେ ପ୍ରାୟ ଗୁଡ୍ଡୁ ନାଁରେ ବେଶୀ କରି ଜାନସନ୍। ଆର୍ ମୋର୍ ଘର୍ ହଉଛେ ବାବେବୀର, ବ୍ଲକ ବୋଡ଼େନ୍, ଜିଲ୍ଲା ନୂଆପଡ଼ା, ଓଡ଼ିଶା। ପଲସାପଡ଼ା ନାଟରେ କରବାରଟା ନାଟ୍ୟ ଜଗତରେ ପହଲା କି ଆଗରୁ ବି କେନ୍ କେନ୍ ନ କରୁଥିଲ ରୋଲ୍? ନାଇଁ, ଆଗରୁ ନ କରିଥିଲି ନା ଆଜ୍ଞା। ପ୍ରଥମ କରି ମୋର୍ ଗାଁରେ ଏକା, ବାବେବୀର ଏକା କରିଥିଲି। ତାପଛେ କିରକିଟାର ବି ଗୁଟେ ବର୍ଷ କଲି। ଆରୁ ଏଇଟା ହେଲା 3 ନମ୍ବର ପାର୍ଟି। 3 ନମ୍ବର ପାର୍ଟି ନାଇଁ କେଁ? ହଏ। ନାଟ କରବାର ଅପେକ୍ଷା ପାରିବାରିକ ଜୀବନରେ କାଣା କରସ? ମିସ୍ତ୍ରୀ କାମ କରସି ଆଜ୍ଞା। ଘର ଘରା ଯୋଡ଼ସି। ହଏ। ଆଉ ଇ ପଲସାପଡ଼ାକେ ଆସବାର ପ୍ଲାନିଂଟା କେନ୍ ହିସାବେ ଆସଲ ଇନକେ? ପଲସାପଡ଼ାକେ ଆସବାରଟା ବେଲେ ଆମର୍ ଗାଁର ଭାଇ ଗୁଟେ ଷ୍ଟାର୍ଟିଂରୁ ପଲସାପଡ଼ା ଯେତେବେଲେ ଆରମ୍ଭ କଲାକେ, ସେମାନେ ଷ୍ଟାର୍ଟିଂରୁ ଆସିକରି ସେକେଣ୍ଡ ହିରୋଇନ୍ କରବାକେ ଆସିଥିଲେ। ପରେ ଏମାନଙ୍କର ହିରୋ ନାଇଁ ହେଲାକେ ମତେ କହେଲେ, ତମେ ବି ଚାଲ ବୋଲିକରି। ଯେ ଓପନ୍ କରି ସାରିଥିଲେ ନା, ଆର୍ ନେକ୍ସଟ ଟାଇମ୍ ସାର୍ ମୁଇଁ ଇ ଗାଁକେ ସେମାନେ ତାକର ଥ୍ରୁରୁ ମୁଇଁ ଆସଲି। ସେମାନଙ୍କର ରୁକମନ ଚିନ୍ଦା, ସେମାନେ ହିରୋଇନ୍, ସେକେଣ୍ଡ ହିରୋଇନ୍ କରୁଥିଲେ। ଆଜ୍ ବର୍ତ୍ତମାନ ନାଇଁ ହେ, ବାହାର କମେଇ ଯାଇଛନ୍ ଯେ ସେମାନଙ୍କର ଜାଗାତି ଅଲଗା ହିରୋଇନ୍ ଗୋଟେ ଆନିଥିଲୁ। ଆଉ ଯାହା ହଉ, ତାଙ୍କର ଗୀତ ମାନେ ଶୁନବାକେ ଆକ୍ଟିଂ ମାନେ ବଢ଼ିଆ ଲାଗୁଥିଲା। ତ ଗୀତ ପଦେ ଦର୍ଶକମାନଙ୍କୁ ଲାଗି ଟିକେ ଗେଇ ଦଉନ୍ ଟିକେ। ଠିକ୍ ଅଛେ ଦାଦା, ମୋର୍ ଏଣ୍ଟ୍ରି ଗୀତ ପଦେ କହିଦେସି। ସକାଳ ସୂରୁଜରେ, ସୂରୁଜ କିରଣରେ, କିରଣ ଝଲକରେ, ଝଲସେ ତା ମୁଖରେ। ଅବନ୍ତୀ ରାଜ୍ୟ ରାଜକୁମାର, ଆସଇ ଶେଷ ଧୀର। ଆନନ୍ଦେ ସନ୍ଦୀପ୍ତ ବୀର, ଆନନ୍ଦେ ସନ୍ଦୀପ୍ତ ବୀର। ବହୁତ ସୁନ୍ଦର। ଆଉ ନାଟର ଆକ୍ଚୁଆଲି ଷ୍ଟୋରି କେନ୍ ଟାଇପ୍ ଅଛେ, ଏଇ ନାଟର ଷ୍ଟୋରି ସ୍ପେଶାଲି? ଇ ନାଟର ଷ୍ଟୋରି ବେଲେ ଲୁହରେ ଲେଖା ମୋ ଭାଗ୍ୟର ରେଖା ତ ନାଟର ନା, ବହିର ନାଁ ଅଛେ। ବେଲେ ନିଜର ସ୍ୱାର୍ଥ କାଜେ ନିଜର ଭାଇ, ବଡ଼ ଦାଦା, ଭାଉଜ, ନିଜର ପୁତରାକେ ସବକେ ମାରବା ପ୍ଲାନ୍ କରି କରି ସବୁକେ ବାହାର କରିଦେସି ରାଜ୍ୟନୁ। ଆର୍ ନିଜେ ରାଜା ହେବି ବୋଲି କରି ଭାବସି। ସେ ଉଦ୍ଦେଶ୍ୟକେ ନେଇ କରି ଲୁହରେ ଲେଖା ମୋ ଭାଗ୍ୟର ରେଖା, ଏଟା ଗୋଟେ କାହାଣୀ ଗୋଟେ କରାହେଇଛେ। ନିଜର ପରିବାରକେ ଏକା ଛାରଖାର କରିଦେସି, ନିଜର ସ୍ୱାର୍ଥ କାଜେ ସେଟା। ନିଜର ସ୍ୱାର୍ଥ କାଜେ ସେ କରିଦେସି। ହଏ, ହଏ। ତ ଶେଷରେ ଦର୍ଶକ ବନ୍ଧୁ ମାନେ କାଣା କହେବ, ନୂଆ ନାଟ ଆଜି ଓପନିଂ କଲ? ଦର୍ଶକ ବନ୍ଧୁ ମାନକେ କିଛି ତ ନେଇ କହେ, ବାକି ନୂଆ ନୂଆ କରିଛୁଁ, ଯେନ୍ ଲଗେ ଭୁଲ ହେଇଥିବା କି ଯେନ୍ଟା ଖରାପ ହେଇଥିବା ସେଟାକେ ବି କହେବେ, ଆର୍ କମେଣ୍ଟ କରବେ, ଆର୍ ଜଣାବେ, ସେଟାକେ ଆମେ ଆର୍ ସୁଧରେଇ ପାରମା। ଆରୁ ଆମର ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ। ନମସ୍କାର। ବହୁତ ବହୁତ ଧନ୍ୟବାଦ ଦାଦା। ତ ବନ୍ଧୁ, ଆଜିକାର ନୂଆ ନାଟକ ଯେନ୍ଟା ପଲସାପଡ଼ାର, ତ ଆମର ସାଙ୍ଗେ ଅଛନ୍ ଆମର ଭିଲିଆନ ଆଜ୍ଞା। ତ ଆଜ୍ଞା, କେନ୍ତା ଅଛନ୍ ପହେଲା ଆଜ୍ଞା? ଭଲ୍ ଅଛନ୍ ଆଜ୍ଞା। ଆଜ୍ଞା। ଆଜି ତମର କଳାକାର ୱାଲା ଆସଲେ ଯେ ଆର୍ ବହୁତ ଭଲ୍ ଲାଗଲା ଆମକେ। ଆଜ୍ଞା। ଆମେ ଯେନ୍ଟା ଭାବୁଥିଲୁ ସେଟା ଆସଲେ। ଆଜ୍ଞା। ଆର୍ ଆମର ସୁଟିଂ ସୁଟାଂ କରିଛ। ଆଜ୍ଞା। ବହୁତ ଖୁସି ଲାଗଲା ଆଜ୍ଞା। ଆଜ୍ଞା। ଆଉ ଆମର ଦର୍ଶକ ବନ୍ଧୁକେ ଆପଣଙ୍କର ପରିଚୟ ଟିକେ ଦେଇଦିଅନ୍ତୁ। ମୋର୍ ନାଁ, ମୋର୍ ଗାଁ ନାଁ ହେଲା କିରକିଟା। ଆଜ୍ଞା। ବ୍ଲକ ଖରିଆର। ଆଜ୍ଞା। ଜିଲ୍ଲା ନୂଆପଡ଼ା। ଆଜ୍ଞା। ମୋର୍ ନାଁ ଧର୍ମେନ୍ଦ୍ର ମହାନନ୍ଦ। ଆଉ ଇ ନାଟରେ ଆଜ୍ଞା ଆପଣଙ୍କର ରୋଲଟା, କେନ୍ ରୋଲଟା ଭୂମିକା କରିଛନ୍ ଇନ? ମୁଇଁ ଇନ କରୁଛେଁ କାଲି ସାଧକ ତାନ୍ତ୍ରିକ ବାବା। ଆଜ୍ଞା। ହଏ। ଆଉ ଇ କାଲି ସାଧକ ଯେହେତୁ ଇ ବର୍ଷ କରୁଛ, ଆଗରୁ କେନ୍ କେନ୍ ନାଟରେ କରୁଥିଲ କି କେନ୍ତା? ମୁଇଁ ତ କିରକିଟା ନେ ମୋର୍ ଗାଁ ନେ 2020ରୁ କରୁଥିଲି। ସେଥିରୁ 2023 ନେ କଲିଆକୁଣ୍ଡଲ ନେ କଲି, ଭିଲିଆନ ରୋଲ୍ ନେ। ଆର୍ ସେଥିରୁ ପଲସାପଡ଼ା ଆସିଛେ। 24ରୁ 25 ଚାଲିଛେ ରନିଂ। ଆଜ୍ଞା। ହଏ। ଇ ନାଟ କରବାର ଅପେକ୍ଷା ପାରିବାରିକ ଜୀବନରେ କାଣା କରସନ୍ ଆପଣ? ହେନ୍ତି ମୁଇଁ ବି ଘର୍ ଯୋଡ଼ି ଯୁଡ଼ା କରସି, ମିସ୍ତ୍ରୀ କାମ କରସି। ବାହାରକେ ବି ଯାଏସି ସମୟ ପଡ଼ଲେ। ଆଜ୍ଞା। ପଇସା ଟିକେ ଅଭାବ ହେଲେ ଆଜ୍ଞା। ଆଜ୍ଞା। ହଏ। ଆର୍ କଲା ଗୋଟେ ଏନ୍ତି ନିଶା ଯେ କାଁ କରବ, ଆଜ୍ଞା। ବାଧ୍ୟ କରବାର୍ ପଡୁଛେ। ମୁଇଁ ଦେଖୁଥିଲି ଆପଣଙ୍କର ଡାଇଲଗ ମାନେ ସଠିକ ଭାବେ ହଉଥିଲା, ତ ଆଜି ଦର୍ଶକ ବନ୍ଧୁଙ୍କୁ ଡାଇଲଗ ଶୁଣାବେ କି ଗୀତ ଶୁଣାବେ? ଡାଇଲଗ ଟିକେ ଶୁଣାବି। ଆଜ୍ଞା। ଆରୁ ଗୀତ ଗୋଟେ ଶୁଣାବି। ଆଜ୍ଞା। ଯେନ୍ଟା ମଝାନେ ଗୋଟେ ଅଛେ, ଯେନ୍ ଗୀତ, ସେ ଗୀତ କହେବି। ଆଜ୍ଞା। ଆଜି ଭାଙ୍ଗି ଦେବି ନିଚେ ସୁନାର ସଂସାର, ଆଜି ଭାଙ୍ଗି ଦେବି ନିଚେ ସୁନାର ସଂସାର, ମୋହ ମାୟାରେ ପଡ଼ିକି କରି ଅତ୍ୟାଚାର, ଭାଙ୍ଗିବି ସୁନା ସଂସାର, ଭାଙ୍ଗିବି ସୁନା ସଂସାର, ଶତ୍ରୁଜନେ ହେଉଥିବେ ହାହାକାର। ଡାଇଲଗ ଗୋଟେ। ଜୟ ମା ଦକ୍ଷିଣେଶ୍ୱରୀ କାଳୀ। ମା ଲୋ, ତୋର ଏଇ ଅଧମ ପୁଅକୁ ମା କୁଶଳରେ ରଖିଥିବୁ ମା। ଆଉ ଇ ଆପଣ ଯେହେତୁ କିରକିଟା ଅନୁଷ୍ଠାନ କରୁଥିଲେ, ପଲସାପଡ଼ା କେନ୍ତା କେନ୍ ଆସବାର ପ୍ଲାନିଂ ହେଲା ଯେ ପଲସାପଡ଼ା ଯୋଉ ଆର୍ ହେନ ନାଟ କରମା ବୋଲିକିନା? ଇନେ ଆମର୍ ଗାଁ ଟିକେ ଦାସୀ ଲାଗି ଟିକେ ଭଙ୍ଗ୍ରେସ୍ ହେଲା କେ ଆଜ୍ଞା। ଆଜ୍ଞା। ଇନେ ଆମର୍ ଯେନ୍ ହିରୋ ନି କହେଲେ, ଆଜ୍ଞା। ଗୁଡୁ ଟାଣ୍ଡି। ଆଜ୍ଞା। ସେମାନେ ଏଖେନ୍ ମତେ ଇନେ ଡାକଲେ, ଗୁଟେ ସିଟ୍ ଖାଲି ଥିଲା ଯେ, ସେ ସିଟ୍ ନେ ମୁଇଁ ଏଡ୍ ହେଲି। ଆଜ୍ଞା। ଆଜ୍ଞା, ଆରୁ ନାଟ କରୁଛେ ପଲସାପଡ଼ା ନେ। ଇ ଗାଁର ଲୋକ୍ ବି ବହୁତ ମତେ ସମ୍ମାନ ଦେସତ୍, ଭଲ ପାଇବା ଦେସତ୍, କଥାବାର୍ତ୍ତା ଭଲ୍ ହେସତ୍, ସେଥିର୍ ଲାଗି ଇ ବର୍ଷ ବି ଅଛେଁ। ତ ବହୁତ ବହୁତ ଧନ୍ୟବାଦ ଆଜ୍ଞା, ଏନ୍ତା ହିଁ ଆପଣଙ୍କର କଲା ଆଗକେ ବଢୁଥାଉ। ଆମକେ ବି ଟାଇମ୍ ଦେଇଥିବାରୁ ଧନ୍ୟବାଦ। ଦର୍ଶକ ବନ୍ଧୁ, ଆଜିକାର ନୂଆ ନାଟକ ପଲସାପଡ଼ାର ଆମର ସାଙ୍ଗେ, ଏ ନାଟ ଆକ୍ଚୁଆଲି ଦୁଇଟା ହିରୋଇନ୍, ଦୁଇଟା ହିରୋ ଥିଲେ। ତ ଆମର ସାଙ୍ଗେ ଅଛନ୍ ଆମର ସେକେଣ୍ଡ ହିରୋଇନ୍ ଭାଇ, ଯେନ୍ କି ଇ ନାଟରେ କରି ଆସିଛନ୍। ତ ପହଲା ଆମର ଦର୍ଶକ ବନ୍ଧୁ ତମର ପରିଚୟ ଟିକେ ଦେଇଦିଅ ଟିକେ। ଆଜ୍ଞା ନମସ୍କାର, ମୋର୍ ନାଁ ହଉଛି ଟିଙ୍କୁ ଭୋଇ, ଆର୍ ମୋର୍ ଗାଁ ଫୁଣ୍ଡେଲପଦର, ବ୍ଲକ ମୁରିବାହାଲ ଆଉ ଜିଲ୍ଲା ବଲାଙ୍ଗୀର। ବଲାଙ୍ଗୀର ଜିଲ୍ଲାରୁ ଆସିକିନା ନୂଆପଡ଼ା ଜିଲ୍ଲାରେ, ଯେନ୍ଟା କି ନୂଆପଡ଼ା ଜିଲ୍ଲାର ବର୍ଡର ଗୋଟେ କହିଲେ ଚଲବା, ଇନ କେନ୍ତା କେନ୍ ଆସ୍ଲ, କେନ୍ ପ୍ରକାର ଆସ୍ଲ, କେନେ ଯୋଗାଯୋଗ କଲା, ସେ ବିଷୟରେ କୁହ ଟିକେ। ବଏଲେ ଆଜ୍ଞା, ମୁଇଁ ତ ବାହାରକେ ଯାଇଥିନି, ଯେନ୍ଟା କି ଆମର୍ ରାନୀ ଅଭିନୟ କରସନ୍, ସେ ଦାଦା ମତେ କହେଲେ କି ଭାଇ, ଆମର୍ ଇନେ ହିରୋଇନ୍ ନେନ, ସେକେଣ୍ଡ ହିରୋଇନ୍, କରିପାରବ କି ତମେ? ବଏଲାକେ ଠିକ୍ ଅଛେ ଦାଦା, ମୁଇଁ କରିପାରମି ବଏନି। ଆର୍ କଣ୍ଟାକ୍ଟ କଲାକେ ମୁଇଁ ଆସ୍ଲି ଆର୍ ଇନେ ସେକେଣ୍ଡ ହିରୋଇନ୍ର ଭୂମିକା କରଛେଁ। ଇ ନାଟରେ ଅନେକ ଗୁଡ଼େ ତମର ଗୀତ ଅଛେ, ଅନେକ ଗୁଡ଼େ ସିନ୍ ମାନେ ଅଛେ, ତ ଗୀତ ପଦେ ଦର୍ଶକ ବନ୍ଧୁ ଟିକେ ଶୁନା ଟିକେ। ଆଜ୍ଞା। ହୋ ଆଜି ବାଜେ ନୁପୁର ଛମ୍ ଛମ୍ ଲୋ, ବାଜେ ନୁପୁର ଛମ୍ ଛମ୍। ହୋ ଆଜି ବାଜେ ନୁପୁର ଛମ୍ ଛମ୍ ଲୋ, ବାଜେ ନୁପୁର ଛମ୍ ଛମ୍। ଫୁଲ ଦେଖି ହସେ ତା ବାସ ପରସେ, ଋତୁରାଜ ବସନ୍ତ ଦେଖି ସେ ହସେ। ଫୁଲ ଦେଖି ହସେ ତା ବାସ ପରସେ, ଋତୁରାଜ ବସନ୍ତ ଦେଖି ସେ ହସେ। ସଖୀ ମେଲେ, ସଖୀ ମେଲେ ଝୁମୁକି ନାଚେ ମନ ଲୋ, ନୁପୁର ମୋ ଛମ୍ ଛମ୍। ହୋ ଆଜି ବାଜେ ନୁପୁର ଛମ୍ ଛମ୍ ଲୋ, ନୁପୁର ମୋ ଛମ୍ ଛମ୍। ବହୁତ ସୁନ୍ଦର। ଆଉ ଆଜି ଯେନ୍ ନାଟ କଲ, ଏଇଟା ତମର ପହେଲା ଷ୍ଟେଜ୍ କି ଆଗରୁ ବି କେନ୍ କେନ୍ ନାଟ କରୁଥିଲ ନା? ବଏଲେ ଆଜ୍ଞା, ମୁଇଁ ତ ଫାର୍ଷ୍ଟ ଟାଇମ୍ ଧର୍ମଗଡ଼ ନନ୍ଦୀଗାଁରେ ହିରୋଇନ୍ ଅଭିନୟ କରିଥିଲି। ଆର୍ ତେହେରୁ ଗଲା ଆମର୍ ଲେସୁନପାଲି କୁଲତପଡ଼ାରେ ସେନ ଗୁଟେ ବର୍ଷ ଗଲି। ଆରୁ 3 ନମ୍ବର ଥର ଇନ ପଲସାପଡ଼ାନ କରଛେଁ ମୁଇଁ। ଏଇଟା ଆଜିକାର ଇ ନାଟର ଏଇଟା ପହେଲା ଷ୍ଟେଜ୍ କି ଆଗରୁ ବି କରିଥିଲ ଏଇଟା? ଏଇଟା ମୋର୍ ପହେଲା ଷ୍ଟେଜ୍ ଆଜି। ନିହାତି ଭାବେ ବହୁତ ତାର ମାନେ ଖୁସିର କଥା ଯେ ପହେଲା ଷ୍ଟେଜ୍ରେ କରବାଟା ଗୋଟେ ବି ନାଇଁ କେଁ ଟିକେ ମୁସ୍କିଲ ବି ରହେସି, ଡିଫିକଲ୍ଟ ରହେସି, ଯାହାକି ଅଲଗା କଳାକାର ମାନେ ଟିକେ ରହି ବି କରିଥିଲେ ନା। ଆଉ ପାରିବାରିକ ଜୀବନରେ କାଣା କରସ, ସେ ବିଷୟରେ ଟିକେ କହିବେ। ଆଜ୍ଞା, ମୁଇଁ ତ ଗୋଟେ ଚାଷୀ ଘରର ପିଲା ଏ, ଆର୍ ଯେନ୍ଟା କି ଆମର୍ ବାହାରକେ କମାବାର୍ ଲାଗି ଯାଏସି ଆଜ୍ଞା। ଆଉ ଶେଷରେ ଦର୍ଶକ ବନ୍ଧୁ କାଣା କହେବ? ଦର୍ଶକ ବନ୍ଧୁକେ ଆର୍ କିଛି ନି କହେ ଆଜ୍ଞା, ଏଟା କହେମି କି ଆମର୍ ଯେନ୍ କଲା ଅଛେ, ସବୁଦିନ ଏନ୍ତା ବଞ୍ଚି ରହୁ ଆର୍ ଏନ୍ତା ଆମେ ରୋଲ୍ କରୁଥାଉ ଆଜ୍ଞା। ଜୟ କଲା, ଜୟ କଳାକାର। ଦର୍ଶକ ବନ୍ଧୁ, ଆଜିକାର ପଲସାପଡ଼ା ନୂଆ ନାଟକର ଆମର୍ ସାଙ୍ଗେ ଅଛନ୍ ଆମର୍ ହିରୋଇନ୍ ଭାଇ, ଯେନେ କି ଇ ନାଟର ତାର ମାନେ ଯେନ୍ତା ମୁଇଁ ଆପଣଙ୍କୁ ଆଗରୁ କହିଲି ଯେ ଦୁଇଟା ହିରୋଇନ୍, ଦୁଇଟା ହିରୋ ଅଛନ୍। ତ ଭାଇ ଆକ୍ଚୁଆଲି ଇ ନାଟର ଫାର୍ଷ୍ଟ ହିରୋଇନ୍, ତାର ମେନ୍ ହିରୋଇନ୍ ଲିଡ୍ ରୋଲ୍ କରୁଛନ୍। ତ କେନ୍ତା ଅଛ ପହେଲା? ମୁଇଁ ବହୁତ ଭଲ୍ ଅଛେଁ। ନମସ୍କାର ଦାଦା। ନମସ୍କାର। ଆଉ ଦର୍ଶକ ମାନଙ୍କୁ ବି ମୋର୍ ନମସ୍କାର। ଆଉ ତମର ପରିଚୟ ଟିକେ ଦର୍ଶକ ବନ୍ଧୁକେ ଦିଅ ଟିକେ। ମୋର୍ ନାଁ ଚିନୁ ମେହେର। ମୁଇଁ ବଲାଙ୍ଗୀର ଡିଷ୍ଟ୍ରିକ୍ଟର କଣ୍ଟାବାଞ୍ଜି ପାଖର ସେମଲାରୁ ଆସିଛେଁ। ପଲସାପଡ଼ାରେ ନାଟକ କରବାଟା ଇ ବର୍ଷ ତମର ପହେଲା କି ବି ଆଗରୁ ବି କରୁଥିଲ ନାଇଁ? ନାଇଁ, ଏ ନେଖେ ଆସବାଟା 2023ରେ ଆସଲି। ଯେନ୍ ଟାଇମ୍ରେ ଓପନ୍ କରିକିନା ମାନେ ଯେନ୍ ହିରୋଇନ୍ ଆସିଥିଲେ, ସେମାନେ ନାଇଁ ଆସି ଯେ ମତେ କଣ୍ଟାକ୍ଟ କଲାକେ ମୁଇଁ ଆସଲି। ଆଉ ସେ 2023ରୁ ଏନେ ରହୁଛେଁ। ଇ ନାଟ କରବାର ଅପେକ୍ଷା ପାରିବାରିକ ଜୀବନରେ କାଣା କରସ? ମୁଇଁ ଟେଲରିଂ କାମ କରସି, ଆଉ ହେନ୍ତା ଚାଷ୍ ବାସ୍ରେ ଟିକେ ହେଲ୍ପ କରସି ଘର୍ ଆଡ଼େ। ଆଉ ତମକେ ନାଟ୍ୟ ଜଗତ୍କେ ଆସବାଟା କେତେ ବର୍ଷ ହେଇଗଲାନ? ମତେ ନାଟ୍ୟ ଜଗତ୍ରେ ଆସବାରଟା ଲକଡାଉନ୍ ଆଗରୁ ଆସିଥିଲି, ତାପରେ ଲକଡାଉନ୍ ହେଲାକେ ନାଟ୍ୟ ଦୁନିଆ ଛାଡ଼ି ଦେଇଥିଲି ନା, ତାପରେ ଫେର୍ 2023ରୁ ଫେର୍ ଷ୍ଟାର୍ଟିଂ କଲି। ଇନକେ କେନ୍ତା ପ୍ଲାନିଂରେ ଯୋଗାଯୋଗ ହେଲା ଆରୁ ଆସ୍ଲ ଇନକେ? ଇନକେ ବେଲେ ଷ୍ଟାର୍ଟିଂରେ ପ୍ରଥମ କରି ଆମର୍ ଗାଁରେ ମତେ ହିରୋଇନ୍ ଭୂମିକାରେ ଏକା ଷ୍ଟାର୍ଟିଂରୁ ମାନେ ହିରୋଇନ୍ ନାୟିକାରେ ରୋଲ୍ରେ ଗୁରୁମାନେ କହିଲେ, ତ ସେନୁ ଷ୍ଟାର୍ଟିଂ ହେଲା। ତାପରେ ଘଣ୍ଡାମେର୍ ବାଲେ ଡାକିଥିଲେ, ବଡ଼ବେଙ୍ଗ ବାଲେ ବି ଆଉ ବାଦିରେ ବି, ମାନେ ତିନି ଚାରିଟା ଗାଁରେ କରିଛେଁ। ତାପରେ ଯେତେବେଲେ ଗଣ୍ଡାମେର୍ରେ କରୁଥିଲି, ସେ ଟାଇମ୍ରେ ସେନର୍ ସଖୀ ଗୋଟେ ଥିଲେ, ସେମାନଙ୍କର ଯୋଗାଯୋଗରେ ପଲସାପଡ଼ା ଆସ୍ଲି। ଆଉ ଆଜିକାର ଆକ୍ଚୁଆଲି ଗୀତ ମାନେ ବି ବଢ଼ିଆ ବଢ଼ିଆ ଗୀତ ମାନେ ଥିଲା, ଆଉ କେତେଟା ଗୀତ ଯେନ୍ଟା କି CG ଗୀତ, ଛତିଶଗଡ଼ିର ମିକ୍ସିଂ ମାନେ ବି ଥିଲା, ତ ସେ ଗୀତ ପଦେ ଦର୍ଶକ ବନ୍ଧୁ ଗୁଟେ ଗୀତ। ଯେନ୍ ଛତିଶଗଡ଼ିର କହୁଛନ୍। ଠିକ୍ ଅଛି। ଦର୍ଶକ ବନ୍ଧୁ, ମୁଇଁ ଆପଣମାନକେ ଗୀତ ଶୁଣାଇବି। ଭୁଲ ଥିଲେ କ୍ଷମା କରବେ। ଯୋଉ ମିଲନ ସେନ୍‌ର ଥିଲା ନା, ସେଇ ଛତିଶଗଡ଼ିର। ଯୌବନ କାହିଁ ମୋର ନାଚି ଉଠେ ରେ, ଯୌବନ କାହିଁ ମୋର ନାଚି ଉଠେ ରେ, ମନ ମୋର ମାନେ ନା ରେ। ହାୟ ରେ, ମୁଁ ତୋର ମନ ରାଣୀ ତୁମ ରାଜରେ, ମୁଁ ତୋର ମନ ରାଣୀ ତୁମ ରାଜରେ। ପ୍ରଥମ ଦେଖାରୁ ମୁଁ ଭଲ ପାଇଲି, ଭଲ ପାଇଲି। କୋଇଲି ସୁରେ ସୁରେ ଗୀତ ଗାଇଲି, ଗୀତ ଗାଇଲି। ଯୌବନ କାହିଁ ମୋର ନାଚି ଉଠେ ରେ, ଯୌବନ କାହିଁ ମୋର ନାଚି ଉଠେ ରେ, ମନ ମୋର ମାନେ ନା ରେ। ହାୟ ରେ, ମୁଁ ତୋର ମନ ରାଣୀ ତୁମ ରାଜରେ, ମୁଁ ତୋର ମନ ରାଣୀ ତୁମ ରାଜରେ। ବହୁତ ସୁନ୍ଦର। ଆକ୍ଚୁଆଲି ତାଙ୍କର ଗୀତ ମାନେ ତାର ମାନେ ଦର୍ଶକ ବନ୍ଧୁ ୟୁଟ୍ୟୁବ ମାଧ୍ୟମରୁ ଦେଖବେ କେନ୍ତା କେନ୍ତା ଲାଗୁଛେ, ନାଇଁ କେଁ? ହଁ। ତ କେନ୍ ଜାଗା ଭୁଲ ଅଛେ, ଠିକ୍ ଅଛେ, ଯାହା ଆଜି ଆକ୍ଚୁଆଲି ନୂଆ ନାଟ, ନୂଆ ଓପନିଂ ହେବାଟା ଗୋଟେ ବି ଟିକେ ଅଲଗା ଥିସି, କେନ୍ ଜାଗା କେନ୍ଟା ହେସି, ଟାଇମ୍ ବି ଟିକେ ସର୍ଟେଜ୍ ହେଇଯାଏସି। ଆଉ ଆଜିକା ଆକ୍ଚୁଆଲି ଷ୍ଟୋରିରେ ଦୁଇଟା ହିରୋ ରହେଲେ, ଦୁଇଟା ହିରୋଇନ୍ ରହେଲେ, ଅନେକ ଗୁଡ଼େ ନାଟରେ ଗୁଟେ ହିରୋ ଥିସନ୍ କି ଦୁଇଟା ହିରୋଇନ୍ ଥିସନ୍ କି ଦୁଇଟା ହିରୋ ଥିସନ୍, ଗୁଟେ ହିରୋଇନ୍ ଥିସନ୍। ଏଥିରେ କେନ୍ତା ପ୍ଲାନିଂ କରାହେଇକିନା ଏଇଟା କରିଛନ୍ କି? ଏଥିରେ ମାନେ ଯେନ୍ ମେନ୍ ହିରୋ ଯେନ୍ ଅଛନ୍, ସେ ହଉଛନ୍ ରାଜା ଘରର୍ ପୁଅ ଗୋଟେ, ଆଉ ଯେନ୍ ସେକେଣ୍ଡ ହିରୋ ଆଉ ମେନ୍ ହିରୋଇନ୍ ସେଟା ଗୋଟେ ଅନାଥ ଝିଅ ପୁଅ। ମାନେ ସେ ଦୁଇ ଜଣ ମାନେ ହିରୋଇନ୍ ସାନ୍ ଆଉ ତାର୍ ଭାଇ ବଡ଼୍। ତ ହିରୋ ତାମାନେ ପୋଷିଥିସି, ହିରୋଇନ୍‌କେ ବଡ଼୍ କରିଥିସି। ତାପରେ ହିରୋ ହିରୋଇନ୍ ଭେଟ୍ ପଡ଼ଲା ପରେ ତାଙ୍କର୍ ଲଭ୍ ହେଇଯାଏସି। ତ ସେନୁ ମ୍ୟାରେଜ୍ ହେଇଗଲା ପରେ ସେ ରାଜ୍ୟ ଲାଗି ଯେନ୍ ମାନେ ରାଜାଙ୍କ ଭାଇ, ସେମାନକେ ଟିକେ ରାଜ୍ୟ ଲୋଭ ଆଏସି, ତ ସେନୁ ହିଁ ଲୁହରେ ଲେଖା ମୋ ଭାଗ୍ୟରେ ଲେଖା ହେଇଯାଏସି। ଶେଷରେ ଆମର ଦର୍ଶକ ବନ୍ଧୁ ମାନେ କାଣା କହବ? ସବୁ ଦର୍ଶକ ବନ୍ଧୁ ମାନଙ୍କୁ ମୋର ଆଉ ଥରେ ରିକ୍ୱେଷ୍ଟ, ଆମର ଯେନ୍ କଲାକାର ୱାର୍ଲ୍ଡ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦାଦାଙ୍କ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ ଆଉ କମେଣ୍ଟ କରବେ। ନମସ୍କାର। ତ ବହୁତ ବହୁତ ଧନ୍ୟବାଦ, ଏନ୍ତା ହିଁ ଆପଣଙ୍କର କଲା ଆଗକେ ବଢ଼ୁଥାଉ। ତ ଦର୍ଶକ ବନ୍ଧୁ, ଆଜିକାର ପଲସାପଡ଼ା ନୂଆ ନାଟକର ଆମର ସାଙ୍ଗେ ଆମର ରାଣୀ ଆଜ୍ଞା ଅଛନ୍। ଆଉ ଆକ୍ଚୁଆଲି ଆଜ୍ଞାକେ ମୁଇଁ ତାଙ୍କର ଯୋଗାଯୋଗରେ ବି ଇନକେ ଆସିଛେଁ ସ୍ପେଶାଲି, ଆପଣମାନେ ଯେନ୍ ପ୍ରୋଗ୍ରାମ ଦେଖୁଛନ୍ ଆଜିକା। ତ କେନ୍ତା ଅଛନ୍ ପହେଲା? ଆଜ୍ଞା, ଆପଣଙ୍କର ଆଶୀର୍ବାଦରେ ଭଲ୍ ଅଛେ ଆଜ୍ଞା। ଆଜ୍ଞା। ଦର୍ଶକ ବନ୍ଧୁକେ ତ ଆମେ ତ ଜାଣୁଛୁଁ ଆପଣଙ୍କ ପର୍ସନାଲ ପରିଚୟ, ଆପଣ କିଏ। ଆମର ଦର୍ଶକ ବନ୍ଧୁକେ ଆପଣଙ୍କର ପରିଚୟ ଟିକେ ଦେଇଦିଅନ୍ତୁ। ଠିକ୍ ଅଛି ଆଜ୍ଞା। ମୋର୍ ନାଁ ହେଉଛେ ଆଜ୍ଞା ମହାଦେବ ସାହ। ଆଜ୍ଞା। ମୋର୍ ନିଜର୍ ଗାଁ ପଲସାପଡ଼ା। ଆଜ୍ଞା। ଆର୍ ଆମର୍ ଏଇ ପଲସାପଡ଼ାରେ ମୁଇଁ ରାଣୀ ରୋଲ୍‌ରେ ଅଭିନୟ କରୁଛେ ଆଜ୍ଞା। ପଲସାପଡ଼ା ନାଟ କରବାର ଅପେକ୍ଷା ଆର୍ କେନ୍ କେନ୍ ନ ବି କରୁଥିଲେ କି ଖାଲି ପଲସାପଡ଼ାରେ ଏକା କରୁଛନ୍? ଆଜ୍ଞା, ଫାଷ୍ଟ ମୁଇଁ ଯେତେବେଲେ ମାଟ୍ରିକ ପଢ଼ି ସାରଲି, ତ ଆମର୍ ଗାଁରେ ଶୋଭାବତୀ ହରଣ ନାଟ, ମାନେ ପୌରାଣିକ ତ ଆଗେ ଚାଲିଥିଲା। ଆଜ୍ଞା। ତ ସେ ଟାଇମ୍‌ନେ ମୁଇଁ ହିରୋଇନ୍ କରୁଥିଲି। ଆଜ୍ଞା। ତାରପରେ ସେଟା ଆମେ କଣ୍ଟିନ୍ୟୁ 17 ବର୍ଷ ପତେ କଲୁଁ। ଆଜ୍ଞା। ତାପରେ ଲକ୍ଷ୍ମୀ ସୁଆନ ଶିଖଲୁଁ। ଆଜ୍ଞା। ଲକ୍ଷ୍ମୀ ସୁଆନ 4-5 ବର୍ଷ, 5 ବର୍ଷ ଖଣ୍ଡେ କଲୁଁ। ଆଜ୍ଞା। ତାପରେ ବସନ୍ତ ମାଧବୀ ମିଲନ ଗୋଟେ, ସେଟା ବି କାଲ୍ପନିକ, ଫାଷ୍ଟ କାଲ୍ପନିକ ବେଲେ ଆମେ ହେଟା ଶିଖିଥିଲୁ, କୌଣସି ଜାଗାରେ ନାଇଁ ହେଇଥିତା। ଆଜ୍ଞା। ତ ସେଥିନେ ବି ମୁଇଁ ମାନେ ମାଧବୀ ରୋଲ୍ କରିଥିଲି। ତାପରେ ଆଜ୍ଞା ଫେର୍ ଲକ୍ଷ୍ମୀ ସୁଆନ ଚାଲଲା। ତାପରେ ଏବେ ଆମର୍ ଲୁହରେ ଲେଖା ମୋ ଭାଗ୍ୟ ରେଖା, ଏଟା କାଲ୍ପନିକ ଫେର୍ ଚାଲିଛି। ଆକ୍ଚୁଆଲି ଆପଣକେ ନାଟ୍ୟ ଜଗତକେ ଆସବାଟା ତାର ମାନେ କେତେ ବର୍ଷ ଖଣ୍ଡେ ହେଇଯାଇଥିବା ନା? କେତେ ବର୍ଷ ବେଲେ ଆଜ୍ଞା, 24-25 ବର୍ଷ ହେଇଯାଇଥିବା। 24-25 ବର୍ଷ ନାଇଁ? ଆଜ୍ଞା, ଆଜ୍ଞା। ତାର ମାନେ ବହୁତ ଦିନରୁ କଲାକାରୀ ଜୀବନକେ। ଆଜ୍ଞା। ତ କେନ୍ତା ଏମ୍ କଲେ ଯେ କଲାକାରୀ ଜୀବନରେ ଗୋଟେ ଥୋ ବୋଲିକିନା? ଆଜ୍ଞା, ଆମର୍ ବୁଢ଼ା ଦାଦା ବି ଆଗଲି ମଦନାବତୀ ରୋଲ୍ କରୁଥିଲେ, ସେବେ ତ ପୁରାଣିକ ଚାଲେ ବୁଢ଼ା ଜମାନା ନାଇଁ। ସେ ବେଲେ ବି ସେ ମାନେ ହିରୋଇନ୍ କରତ୍। ସେମାନେ ଆମର୍ କାକା ଗୋଟେ, ସେ ଚନ୍ଦ୍ରାବତୀ ରୋଲ୍ କରୁଥିଲେ, ସେ ବି ଗୋଟେ ହିରୋଇନ୍ ଏ। ତ ଏନ୍ତି ତ ଆମର୍ ଘରର୍ ପରମ୍ପରା ହିରୋଇନ୍ ତ ଚାଲିଛେ ନେ। ତ ମୁଇଁ ବି ଟିକେ ଏଣ୍ଟ୍ରି କରି ଦେଖସି ବୋଇଲି ଆଜ୍ଞା, ମୁଇଁ ବି ସକ୍ସେସ୍ ହେଇଗଲି। ଆଜ୍ଞା, ଆଜ୍ଞା। ଆଜିକାର ନାଟକର ଗୋଟେ ଏଣ୍ଟ୍ରି ଗୀତ କି ଯେନ୍ ଗୀତ ଗୋଟେ ଶୁଣେଇ ଦିଅନ୍ତୁ ଦର୍ଶକ ବନ୍ଧୁକେ ଟିକେ। ଆଜ୍ଞା, ତ ଫାଷ୍ଟ ଏଣ୍ଟ୍ରି ଗୀତ ଗୋଟେ କହିଦେସି ଆଜ୍ଞା, କ୍ଲାସିକର ଅଛେ। ହେ ମହାମାନ୍ୟ, ହେ ମହାମାନ୍ୟ, ହେ ମହାମାନ୍ୟ, ହେ ମହାମାନ୍ୟ, କହୁଛି ମୁଁ ପ୍ରଜାର ଗୁଣ, ହେ ମାନ୍ୟ, କହୁଛି ମୁଁ ପ୍ରଜାର ଗୁଣ। ଯାର ନାମ ଶୁଣି ପାପୀ ହୁଏ ଜ୍ଞାନୀ, ସେ ନାମକୁ ଶତ ଧନ୍ୟ। ଯାର ନାମ ଶୁଣି ପାପୀ ହୁଏ ଜ୍ଞାନୀ, ସେ ନାମକୁ ଶତ ଧନ୍ୟ କହୁଛି ମୋ ପ୍ରଜାର ଗୁଣ, ହେ ମାନ୍ୟ, କହୁଛି ମୋ ପ୍ରଜାର ଗୁଣ। ଏଇ ଗୀତଟା ହେଲା ଆଜ୍ଞା, ଯେତେବେଲେ ଆମର୍ ରାଜା କହେସନ୍, ଆମର୍ ଦେଶର ସମସ୍ତ ପ୍ରଜା ତ କୁଶଲ ନେ ଅଛନ୍, ସୁଖ ଶାନ୍ତି ନେ ଜୀବନ ଯାପନ କରୁଛନ୍, ତ ଏବେ ତମର୍ ଏନ୍ତି କେଁ ଅସୁବିଧା ହେଲାନି ଯେ ତମର୍ ମନ୍ ଟିକେ ଦୁଃଖ ଅଛେ? ସେ ଟାଇମ୍ ନେ ମୁଇଁ କହିଥିଲି ଯେ ଆମର୍ ଦେଶର ପ୍ରଜା ସିନା ସୁଖ ଶାନ୍ତି ନେ ଅଛନ୍, ଆର୍ ଆମର୍ ଦେଶର ପ୍ରଜା କେଁ ବୋଲୁଛନ୍, ତମର୍ ଗୁଣଗାନ କରୁଛନ୍ ବୋଲି। ଇଟା ଆମର୍ ଦେଶର ପ୍ରଜାର ଗୁଣଗାନ କରବାର୍ ଗୀତ୍ ଏ। ତାରପରେ ମୁଇଁ ମୋର୍ ପୁଅର୍ ବିଷୟ ନେ କହେସି। ମୋର୍ ପୁଅ ତ ବର୍ତ୍ତମାନ ଜୁଆନ ହେଇଗଲା, ତାର୍ ବିବାହ କରବାରଟା ମାନେ ବୟସ ହେଇଗଲା। ଯଥାଶୀଘ୍ର ଯଦି ବିବାହ କରିଦେଲେ ଆମେ ମାନେ ତୀର୍ଥବାସୀ ହେବା ବୋଲି ସେଟା ଫାର୍ଷ୍ଟ ଏଣ୍ଟ୍ରି ନେ ଆମର ଅଛେ। ବହୁତ ସୁନ୍ଦର କଥା ଆଜ୍ଞା। ଆପଣଙ୍କର ପାରିବାରିକ ଜୀବନରେ କାଣା କରସନ୍ ଆପଣ? ଆଜ୍ଞା, ମୋର୍ ପାରିବାରିକ ଜୀବନରେ ମୁଇଁ ଗୋଟେ ସତ୍ କଥା କହିଲେ ହେବା ଆଜ୍ଞା, ମୁଇଁ ଗୋଟେ ଗରିବ ଲୋକେ। ମୋର୍ ହେନ୍ତି ଖଣେ ଖରଚ ଯାହା ବି ଜମି ବାଡ଼ି ଟିକେ ଅଛେ, ଛୋଟିଆ ମୋଟିଆ ଦୁକାନ ଗୋଟେ ବି ଅଛେ ଆଜ୍ଞା। ସେଥିରେ ମାନେ କାରୁକାର୍ଯ୍ୟ ଚାଲିଛେ, ପ୍ଲସ୍ ମଜା ମଜଲିସ୍ ଆର୍ ନାମ ଗୋଟେ ଆମେ ଯେନ୍ ହଏ, ନାଟ କୀର୍ତ୍ତନ ଯେନ୍ କରବାଟା, ଇଟା ଗୋଟେ ବହୁତ ବଡ଼ ହୁଏ, ନାମ ଗୋଟେ, କଳା ଗୋଟେ, ଇଟା ବି ଜାଣିଛୁ, ଇଟା ବି ଚାଲିଛେ ଆଜ୍ଞା। ଇଟା ଯଦି ଯେନ୍ତା କଥା କହିଲେ ଆଜ୍ଞା, ତ ଦର୍ଶକ ବନ୍ଧୁ, ତ କଳାକାରୀ ଜୀବନ ତାର ମାନେ ଜମିନ୍ ଯେତେ ଥିଲେ ହେଲେ ଲୋକେ କେନେ, ମୁଇଁ ଯେନ୍ତା ମକେ କେନେ ଜାନିଥିତା କି ଆଜ୍ଞା କେନେ ଜାନିଥିତା କେଁ? କଳାକାର ଗୋଟେ ହେଇଛନ୍ ବୋଲେ ଯେନ ବି ଆଜ୍ଞାକେ ପଚରସନ୍ କି ଯେନ ଦେଖିଲେ ଆଜ୍ଞା କେନ୍ ଗୋଟେ ଜୁହାର କରବା କି କାଣା ବି କରବା, ସେଟା ଗୋଟେ ମେନ୍ ପଏଣ୍ଟ ନାଇଁ କେଁ ଆଜ୍ଞା? ହଏ ସାର୍, ହଏ। ତ ଆଜିକାର ନାଟକ ବିଷୟରେ ଶେଷରେ ଦର୍ଶକ ବନ୍ଧୁକେ କାଣା କହେବେ? ନୂଆ ନାଟକ ଓପନିଂ କଲେ। ଆଜ୍ଞା, ନୂଆ ନାଟକଟା ଓପନିଂ କଲୁଁ ଆର୍ ସୁରୁଖୁରୁରେ ଆମର୍ ନାଟକଟା ସମାପ୍ତ ବି ହେଲା। ଆର୍ ସମସ୍ତଙ୍କର ଆଶୀର୍ବାଦ ଆମର୍ ଉପରେ ଥାଉ, ଯେନ୍ତା ଯେ କି ଆମେ ଆମର୍ କଳାରେ ଆମେ ଟିକେ ବଢ଼ି ପାରମା। ଆଉ ଆର୍ ଗୋଟେ କଥା ଅନୁରୋଧ ଅଛେ ସମସ୍ତ ଦର୍ଶକ ବନ୍ଧୁକେ, ଆମର୍ କଳାକାର ୱାର୍ଲଡ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍, ଆରୁ ତାଙ୍କର୍ ବି ଟିକେ ଚ୍ୟାନେଲ୍ ବଢ଼ାନ୍ ଆଜ୍ଞା। ନିହାତି ଭାବେ ଦର୍ଶକ ବନ୍ଧୁ, ଆପଣମାନକେ ଫେର୍ ଥରେ ଆଜ୍ଞା, ଆପଣକେ ବି ବହୁତ ବହୁତ ଧନ୍ୟବାଦ। ଏନ୍ତା ହିଁ ଆପଣ କଳା ଆଗକେ ଆଗକେ ବଢ଼ୁଥାନ୍। ତ ଦର୍ଶକ ବନ୍ଧୁ, ଆଜିକାର ନୂଆ ନାଟକର, ପଲସାପଡ଼ା ନୂଆ ନାଟକର ଆମର ମ୍ୟାନେଜର ଆଜ୍ଞା ମୋର୍ ସାଙ୍ଗେ ଅଛନ୍। ତ ଆଜ୍ଞା, ଆଜିକାର ନୂଆ ନାଟ ଓପନିଂ କଲେ, କାଣା କହେବେ ଏ ବିଷୟରେ? ନମସ୍କାର ଆଜ୍ଞା। କାଣା କହେବି ଆଜ୍ଞା, ସବୁ ତ ଆମେ ଛୋଟ ଛୋଟ କଳାକାର। ଆସବା ବର୍ଷ ବି ଭଗବାନଙ୍କର ଦୟାରୁ, ମା କଟେଶାଳୀ ଶ୍ରୀ ସୋମନାଥଙ୍କର ଦୟା ଧରମରୁ ପାଟନା ଏରିଆରେ ତିନିଟା ଫାର୍ଷ୍ଟ ପ୍ରାଇଜ୍ ଉଠେଇଥିଲୁ। ଆଉ ଆସନ୍ ଏ ବର୍ଷେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆକ୍ଚୁଆଲି ଆମେ ଏତ୍କି ଦୂରକେ ଯାଇକିନା ବି ଆମେ ଲାଗି ୟୁଟ୍ୟୁବ୍ ଚ୍ୟାନେଲ୍ ଦାଦାମାନେ ନେଇଥି ନା ସାର୍ ମାନେ ନେଇଥି। ଆଉ ସେ ଏରିଆରେ ତ ଆମର୍ ସିନାପାଲି ବ୍ଲକ୍ କି ଆମର୍ ନୂଆପଡ଼ା ଡିଷ୍ଟ୍ରିକ୍ଟର ଇଆଡ଼େ ଲୋକମାନେ ତ କିଏ ବି ସିଆଡ଼େ ନେଇ ଯାଉଥି। ଯେହେତୁ ଏତ୍କି ଦୂର ସକ୍ସେସ୍ କରି କରି ବି ଆମେ ଇହାଦେ ୟୁଟ୍ୟୁବ୍ ଚ୍ୟାନେଲ୍ ଲାଗି ତଲେ ପଡ଼ି ଯାଇଥିଲୁ। ନିହାତି ଭାବେ। କେନ୍ଥିର୍ ଲାଗି ନା ଆଜିକାଲି ଆଉ ସେ ପଲସାପଡ଼ାରେ ନାଟ ଗୋଟେ ଭଲ୍ ହଉଛେ ଯେ ଡାକିଛୁଁ ବଲବାର୍ ଦିନ ନାଇଁ ନା। ଆଜକାଲ୍ ଯିଏ ବି ସର୍ଚ୍ଚ କରୁଛନ୍, ବାହାରୁଛେ। ସେଥିର୍ ଲାଗି ଆଜ୍ଞା ଫେର୍ ରିଓପନ୍ କରବାର୍ ଲାଗି ଚାହେଁଲି। ମୋର୍ ଏରିଆରେ ତ ୟୁଟ୍ୟୁବ୍ ଦାଦାମାନେ ବହୁତ ଅଛନ୍, ୟୁଟ୍ୟୁବ୍ ସାର୍ ମାନେ ବହୁତ ଅଛନ୍, ବଡ଼ ବଡ଼ କଳାକାର ବି ଅଛନ୍ ୟୁଟ୍ୟୁବ୍ ଚ୍ୟାନେଲ୍ର। ଆଉ ଦାଦାମାନକେ କହେବି, ଇ ଅବସ୍ଥା ଆମେ ହେଇଛୁଁ ଆରୁ ଆମକେ ଟିକେ ହେଲ୍ପ କରବେ ବୋଲିକିନା ରିଓପନ୍ କରିଥିଲି ସାର୍। ଆପଣଙ୍କର ପରିଚୟ ଟିକେ ଦର୍ଶକ ବନ୍ଧୁକେ ଟିକେ। ମୁଇଁ ହଉଛେଁ ସିନାପାଲି ପଲସାପଡ଼ାର, ମୋର୍ ନାଁ ହଉଛେ ଟିକେ ରାମ ସା, ଜିଲ୍ଲା ନୂଆପଡ଼ା, ଓଡ଼ିଶା। ଆପଣ ଗୋଟେ କେନ୍ତା ପ୍ଲାନିଂ କଲେ ଯେ ପଲସାପଡ଼ାରେ ଗୋଟେ ନାଟ ଖୋଲୁଁ, ଆଉ ଯେନ୍ତା କି ଆଗରୁ ଆଜ୍ଞା ରାଣୀ ଆଜ୍ଞା ଯେନ୍ତା କହୁଥିଲେ, ରାଣୀ ଭାବୁଛନ୍ତି ଯେନ୍ତା ଆଜ୍ଞା, ଆଗରୁ ବି ନାଟ ଚଲଉଥିଲୁ, କିନ୍ତୁ ମଝିରେ ଡରମେଣ୍ଟ ହେଇଗଲା କି କାଣା ହେଲା, କେନେ ଇଆଡ଼େ ଗଲା, କେନେ ସିଆଡ଼େ ହେଲା, ସେଥିର୍ ଲାଗି ନାଟ ନାଇଁ ଚାଲିଥି। ତ ଆପଣ କେନ୍ତା ପ୍ଲାନ୍ କଲେ ଆର୍ ଗୋଟେ ନାଟ ଗୋଟେ ଖୋଲୁଁ ଆର୍ ଅନୁଷ୍ଠାନର ନା, ଗାଁର ନାଁ ଟିକେ ଉଚ୍ଚା କର୍ମା ବୋଲି? ସାର୍, କଲା ଅନୁଷ୍ଠାନକେ ମୁଇଁ କମ୍ ସେ କମ୍ ବି 10 ବର୍ଷ, 10-12 ବର୍ଷ ଖଣ୍ଡେ ହେଲାନେ। ମୁଇଁ ବି ନିଜେ ଗୋଟେ ରୋଲ୍ କରୁଥିଲି। ମୁଇଁ ବି ଦାସୀ ରୋଲ୍ ବି କରିଥିଲି। ତାର୍ ପଛେ ଆଘର୍ ପୂର୍ବ ଯେନ୍ ପୁରାଣିକ ନାଟରେ ବଳରାମ ବି ବାହାରୁଥିଲି, ଚନ୍ଦ୍ରାବତୀ ରୋଲ୍ ବି କରିଥିଲି, ଲେଡ଼ିଜ୍ ରୋଲ୍ ବି କରିଛେଁ, ଜେଣ୍ଟସ୍ ରୋଲ୍ ବି କରିଛେଁ। ତାର୍ ପରେ କାଣା ହେଲା, ଟିକେ ଏନ୍ତା ପ୍ରୋବ୍ଲେମ୍ ହେଇଗଲା କି ଆମର୍ ଗାଁରେ ସେ ନାଟଟା ଷ୍ଟପ୍ ହେଇଯାଇଥିଲା। ଫେର୍ ଭାବଲୁ, ଭଗବାନ ତ କଲା ଦେଇଛେ ଆମକେ, ଆମେ ତ କରିଥିଲୁ। ଯେହେତୁ ସେଥିରେ ଟିକେ ଆମର ତ ଆଗ୍ରହ ଅଛେ। ଫେର୍ ମୁଇଁ ଏକଲା ନିସିନା, ମୋର୍ କାକା ମହାଦେବ ସା ଆର୍ ମୁଇଁ। ଫେର୍ ଭାବଲୁ ଆଜ୍ଞା, ହୁକ ଆଜ୍ଞାକେ ପୁରାଣ ଗୋଟେ ମାଗମୁ, ଫେର୍ ଉପଲୟ କରମୁ। କଲାକାରର ମନ ତ ନି ମାଡ଼େ, ଯେହେତୁ ଏରିଆ ପାଖେ ଯଦି ନାଟ ମାନେ ହଉଛେ ବେଲେ ଆମେ ତ ଛୋଟ ବେଲେ କରୁଥିଲୁ ଯେ ନି ହେଲା, ଇହାଦେ ତ ଫେର୍ ଟିକେ ଆଗକେ ଅଛୁଁ। ଆରୁ ଫେର୍ ଗୋଟେ ନାଟ ଷ୍ଟାର୍ଟ କରୁଁ। ବୋଲିକିନା ଭାବଲି ସାର୍, ଆରୁ ଫେର୍ ଷ୍ଟାର୍ଟ କରିଥିଲୁ। ନିହାତି ଭାବେ ବହୁତ ତାର୍ ମାନେ ଖୁସିର୍ କଥା କହେଲେ ବି ଚଲବା। ତାର୍ ମାନେ ଯେନ୍ତା କଳାହାଣ୍ଡି ଏରିଆ ହେଲା କି ଛତିଶଗଡ଼ ଏରିଆରେ ତାର୍ ମାନେ ନାଟ୍ ବହୁତ ହେତେ ଚାଲିଛେ, କିନ୍ତୁ ନୂଆପଡ଼ାରେ ଦର୍ଶକ ବନ୍ଧୁ, ହେତେ ନାଟ୍ ନାଇଁ ନା, ନାଇଁ କେଁ? ହେନ୍ତି ଦେଖବାକେ ଗଲେ। କଲା ଅନୁଷ୍ଠାନ ଟିକେ ନୂଆପଡ଼ା ଡିଷ୍ଟ୍ରିକ୍ଟରେ ଟିକେ କମତି ଯାଉଥିଲା। ହଁ, ଯେହେତୁ ଆମେ ଖାଲି ଶୁନୁଛୁଁ ବହୁତ ଆଗେ କଳାହାଣ୍ଡିରେ ଆଗା ପ୍ରବଳ ନାଟ ରହୁଥିଲା। ନୂଆପଡ଼ା ଡିଷ୍ଟ୍ରିକ୍ଟକେ ବି ଦେଖୁଁ ଟିକେ, ସେଥିର୍ ଲାଗି ଫେର୍ ରିଓପନ୍ କରିକିନା ଫେର୍ ଷ୍ଟାର୍ଟ କରିଛୁଁ ସାର୍ ଆରୁ। ତ ବହୁତ ଖୁସିର କଥା। ଆଉ ଶେଷରେ ଆପଣ ଦର୍ଶକ ବନ୍ଧୁକେ କାଣା କହେବେ? କାଣା କହେବି? ଆଜ୍ଞାର ୟୁଟ୍ୟୁବ୍ ଚ୍ୟାନେଲ୍ କଲାକାର ୱାର୍ଲଡ ୟୁଟ୍ୟୁବ୍ ଚ୍ୟାନେଲ୍କେ ସବେ ସବସ୍କ୍ରାଇବ୍ କରନ୍, ଲାଇକ୍ କରନ୍। ଆଜ୍ଞା। ଆର୍ ଦର୍ଶକ ବନ୍ଧୁ, ଶେଷରେ ଗୁଟେ ଜିନିଷ୍ କହେବି, ଆଜ୍ଞାଙ୍କର ଯୋଗାଯୋଗ ନମ୍ବର ଆମର୍ ଦୁଇ ଜଣ ମହାଦେବ ଆଜ୍ଞାଙ୍କର ଆର୍ ଆଜ୍ଞାଙ୍କର ଦୁଇଟା କଣ୍ଟାକ୍ଟ ନମ୍ବର ମୁଇଁ ସ୍କ୍ରିନ୍ରେ ଦେଇ ଦେଇଥିବି ଆପଣକେ। ତ ଯୋଗାଯୋଗ ଏଇ ନମ୍ବରରେ କଣ୍ଟାକ୍ଟ ବି କରିପାରବେ। ଅନେକ ଗୁଡ଼େ ପ୍ରୋଗ୍ରାମ୍ ଆସିଛେ ଆଗାମୀ ଦିନରେ, ଆପଣମାନେ ଏଇ ନମ୍ବର ପାସେ ଆପଣ ଯୋଗାଯୋଗ ବି କରିପାରେନ୍। କିନ୍ତୁ ଯଦି ବି ନମ୍ବର ନାଇଁ ପାଉଛନ୍ ବୋଇଲେ ମତେ ବି କଲ୍ କଲେ ମୁଇଁ ଆଜ୍ଞାଙ୍କର ସାଙ୍ଗେ ଯୋଗାଯୋଗ କରିଦେବି ଆପଣମାନକେ। ତ ଚାଲୁନ୍, ଆଜିକାର କାର୍ଯ୍ୟକ୍ରମ ଇନ ରଖମା। ତ thank you, ଧନ୍ୟବାଦ, thank you.